ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଚାଲ, ଆଜି ରାନ୍ଧମା ମୁନଗା ବେସର। ଫାର୍ଷ୍ଟ ମୁଇଁ ଛୋଟ୍ ଛୋଟ୍ କରି କାଟିଦେଲି। ତାର୍ପରେ ମୁଇଁ ଇଆଡ଼େ ଦାଏଲ୍ ବି ବସେଇ ଦେଇଛେଁ। ଜଲ୍ଦି ରାନ୍ଧି ସାରିଲେ ଅଫିସ୍କେ ଧରିକରି ଯାଏସନ୍। ବେଶୀ ଛୋଟ୍ ଛୋଟ୍ କଲେ ବି ଭଲ୍ ନାଇଁ ଲାଗେ ମୁନଗା। ବାକି ମୁଇଁ ମୁନଗା ଖାଏନି, ରାନ୍ଧସିଁ ଖାଲି। ଚାଲ, କେନ୍ତାକେ ରାନ୍ଧମି ଯେ ଦେଖାମି। ମତେ ମୁନଗା କେନ୍ତା ଯେ ଭଲ୍ ନି ଲାଗେ, ବାକି ମୁନଗା ଖାଇଲେ ବହୁତ୍ ଭଲ୍ ଦିହିର୍ ଲାଗି ଆମର୍। ପାଏନ୍ ଗରମ୍ କରିଦେଲି ଟିକେ, ନୁନ୍ ଟିକେ ଦେଇଦେଲି ସିଝବାର୍ ଲାଗି। ତାର୍ପରେ ମୁନଗାକେ ଦେଇଦେଲି, ଢାପିଦେମା ତେହେର। ସିଝିଗଲା ଆମର୍ ମୁନଗା। ତାର୍ପରେ କାଢ଼ିଦେମା। ବଡ଼ି ଟିକେ ଭାଜିଦେଲି। ମୁଇଁ ବଡ଼ି ଦେଇକରି ରାନ୍ଧସିଁ, ମତେ ଭଲ୍ ଲାଗ୍ସି, ମୁଇଁ ବଡ଼ି ଖାଏସିଁ ଖାଲି। ବଡ଼ିରେ ତେଲ୍ ଟିକେ ନି ଲାଗ୍ଲେ ଭଲ୍ ବି ନି ଲାଗେ। ଦେଖ, ମୁଇଁ ଏନ୍ତା କରି ଭାଜୁଛେଁ। ଅଧା ଲୋକ୍ ଛାନି କରି ବେଲି ଦେସନ୍, ବାକି ମୁଇଁ ଟିକେ ଭାଜି ଦେସି। ହେଇଗଲା। ତେହେରୁ ବେସର୍ ଟିକେ ବାଟ୍ମା। ମୁଇଁ ଖାଲି ବେସନ୍, ନିନିଆ, ଜିରା ଟିକେ ବେଲି ଦେସି। ପହେଲା ସୁର୍ଷୋ, ଲେସୁନ୍ ଆଉ ଜିରା ଧନିଆ ମିକ୍ସଟା ଦେଲି। ମିର୍ଚା ଟିକେ ନି ଦିଏଁ, ନି ଖାଇପାରନ୍ ଯେ। ହେଇଗଲା ଆମର୍ ରେଡ଼ି ବେସର୍ ବଟା। ତେହେରୁ ପାତଲ୍ଘଣ୍ଟା ଟିକେ ଦେଇଦେଲି। ପାତଲ୍ଘଣ୍ଟା ତ ସିଝବାର୍ ନି ବଟା। ତାର୍ପରେ ବେସର୍ ରୁକିଦେଲି। ହେଇଗଲା ପରେ ବେଶୀ ଭାଜ୍ଲେ ବି ପିତା କର୍ସି ବେସର୍, ବେଲେ ଟିକେ ମୁଇଁ କମ୍ ଭାଜ୍ଲି। ତାର୍ପରେ ମୁନଗାକେ ଦେଇଦେମା। ମୁଇଁ ତ ଆଗ୍ରୁ ସିଝେଇକି ରଖିଥିଲି ବେଲେ କମ୍ ସିଝାମା। ତେହେରୁ ପାଏନ୍ ଟିକେ ଦେଇଦେମା। ତାର୍ ଝୋଲ୍ ବେଶୀ ଭଲ୍ ଲାଗ୍ସି। ତାର୍ ବଡ଼ି ଦେଇଦେମା। ଟିକେ ଫୁଟିଗଲା ପରେ ତେହେରୁ ଇଟା ମୁଇଁ ମିଲ୍ ମେକର୍ ଟିକେ ଭାଜୁଥିଲି। ହେଇଗଲା ଆମର୍ ମୁନଗା ବେସର୍ ରେଡ଼ି।